ଆଜି କେନ୍ତା କିସ୍ମେ ୱାର୍ଲଡ ଫେମସ୍ ବରଗଡ଼ ଧନୁଯାତ୍ରାର ପହେଲା ଦିନେ ଗଲୁଁ, ଆଉ କେନ୍ତା କିସ୍ମେ ପହେଲା ଦିନଟା ଆରମ୍ଭ ହେଲା ଯେ, ଆସ ଆଜିର ଭ୍ଲଗ୍‌ରେ ଜାନମା। Hey guys, welcome to my new vlog. ତ ସକାଲୁ ସକାଲୁ ବାପା ସାଙ୍ଗେ ଆମର୍ 11 ଦିନର ସାମାନ ପତର ଆଉ ଆମର୍ ଏକ୍ସଟ୍ରା ଚିତ୍ରାଳୟ ସାମାନ ଧରିକରି ବାହାରି ପଡସୁଁ ଆମେ ବରଗଡ଼। ଇନକେ ଆଏସୁଁ କି ଇନ ପହେଲା କାକାର ଘରେ ସବୁ ସାମାନ ପତର ଉତରେଇ ଦେସୁଁ ବାବୁ, ଆମେ ପଲେଇ ଆସୁଁ ରାଜ ଦରବାର ନିକି। କେଁ ଯେ ବେଲେ ଆଜି ଯାତ୍ରାର ପହେଲା ଦିନେ, ଆଉ ଯେ ଇନ ଷ୍ଟେଜକେ ଡିଜାଇନ କରୁଥିସନ୍, ସେ ବାପାକେ ଡାକିଥିସନ୍ କି ଷ୍ଟେଜର ସିଢ଼ି ମାନେ ଆଉ ବାକି ସବୁ କେନ୍ତା କେନ୍ତା ଅଛେ ଦେଖି ନେବ ଆସ ବୋଲିକରି। ଇନ ଦେଖି ଦୁଖା ଦେସୁଁ ଆଉ ଆମେ ପଲେଇ ଆସୁଁ ଲମା ବିଲ୍ଡିଂ, ଯେନେ କି ଆମର୍ ସବୁ କଲାକାର ମାନେ ପେଣ୍ଟିଂ ଆଉ ଡ୍ରେସିଂ ହେସନ୍। ଆଉ ଟିକେ ଗଲା ପରେ ଚିତ୍ରାଳୟ ବାଲେ ବି ଆସି ଯାଇକରି ତାକର୍ ପେଣ୍ଟିଂ ଆଉ ଡ୍ରେସିଂ ଆରମ୍ଭ କରିଦେସନ୍। ଆଉ ସବୁନ ପହେଲା ମନ୍ତ୍ରୀ, ସେନାପତି ଆଉ ତାକର୍ ସାଙ୍ଗେ ଉଗ୍ରସେନ ରଜା ରେଡି ହେଇକରି ବାହାରି ଆସନ୍। ତାରପରେ ସମସ୍ତେ ଗଲା ପରେ ବାପା ବି ତାକର୍ ମେକଅପ୍ ଆରମ୍ଭ କରିଦେସନ୍। ଆଉ ତାର୍ ପରେ ପରେ ତାକର୍ ଡ୍ରେସିଂ ବି ଆମେ ସାଙ୍ଗେ ମିଶିକରି ସାରିଦେସୁଁ। ବାକି ତୁମେ ମାନେ କମେଣ୍ଟରେ ବତାବାଟା ନା ପାସରିବ, ଆଜିକା ବାପାର କଂସ କଷ୍ଟ୍ୟୁମଟା କେନ୍ତା ଲାଗୁଛେ। ତାରପରେ ଆମେ ପଲେଇ ଆସୁଁ ଷ୍ଟେଜ ନିକି। ଆଉ ଆଜିର ସିନ୍ ତ ସମସ୍ତେ ଜାନିଥିବ, ବାକି କହିଦଉଛେଁ, ଆଜିକା ଥିସି ଦେବକୀ ବସୁଦେବ ବିବାହ ଆଉ କଂସର ରାଜ୍ୟାଭିଷେକ। ବାକି ପହେଲା ଦିନର ଷ୍ଟେଜର ଭିଡିଓ ମାନେ ତ ତୁମେ ମାନେ ଦେଖିନେବନ। ଆଉ ମୋର୍ ଗୁଟେ ରିକ୍ୱେଷ୍ଟ, ଆଜି ପହେଲା ଦିନର ଯାତ୍ରା ତମକୁ ମାନକୁ କେନ୍ତା ଲାଗୁଛେ ମତାମତ କରି କମେଣ୍ଟରେ ଜଣେଇଦେବ। ଆମେ ତୁମର କମେଣ୍ଟ ମାନକୁ ପୁରା ଫ୍ୟାମିଲି ମିଶିକି ଦେଖୁଁ। ତ ଏତ୍କି ଥିଲା ଆଜିର ଭ୍ଲଗ। ଆଉ ଏନ୍ତା 11 ଦିନ ଯାକ ଭ୍ଲଗ ଦେଖବାର୍ ଲାଗି, 11 ଦିନ ନାଇଁ, ସମୁଦ୍ର ଗାଧବାର୍ ଯାକ 15 ଦିନ ତକ୍ ମୋର୍ ଏନ୍ତା ଭ୍ଲଗ ଦେଖବାର୍ ଲାଗି ମୋର୍ ଆଇଡିକେ ଫଲୋ କରବାର୍ ନା ପାସରିବେ। ଧନ୍ୟବାଦ।